ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ତ ଫ୍ରେଣ୍ଡସ୍, ଦେଖୁନ୍, ସକାଲୁ ସକାଲୁ ମୁଇଁ ପକଡ଼ି ବନଉଛେଁ। ଆଉ ପକଡ଼ି ବନାଲେ ନା ପତର ପତରା ଯୁଡ଼େ ନି ଦେଲେ ନା ମଜା ନି ଲାଗେ। ପତର ପତରା ବେଲେ ସେଟା ମୂଲା ଭାଜି ଆଉ ଫୁଲକୁବି, ତାପରେ ବନ୍ଧାକୁବି ଆଉ ପିଆଜ, ମିର୍ଚା ଦେଇକରି ସର୍ ସର୍ ବନଉଛେଁ ପକଡ଼ି। ଆଉ ଅକବା ବେସନଟା ବନାଲେ ମତେ ଟିକେ ବି ପସନ୍ଦ ନି ଲାଗେ। ତ ଦେଖି ପାରୁଥିବେ ପକଡ଼ିର ସୁନ୍ଦରତା କେତେ ସୁନ୍ଦର ଦିଶୁଛେ। ଆଉ ଇଆଡ଼େ ମିର୍ଚା ଦେଖୁନ୍, ମୁଇଁ ଫାଲ୍ କରିକିନା ରଖିଛେଁ, ଲାସେ ଛାନବି, ନୁନ୍ ଟିକେ ଦେଇଦେବି। ଆଉ ଏଇଟା ବେସନର ପାଗ୍ ଦେଖୁନ୍, ମସ୍ତ ଲଦର ବଦର ଅଛେ। ଦେଖୁନ୍, ଦିନେ ଏନ୍ତା ଛାନିଦେବି ମସ୍ତ। ଆଉ ପକଡ଼ି ଛାନି ସାରଲେ ନା ମୁଇଁ ପାତଲ ଘଟା ଚଟନି ଟିକେ ବନାବି। ସକାଲୁ ସକାଲୁ ଖଟା ନି ବନେନ। ଦେଖୁନ୍, ପୁରା ବଜାରର ଲେଖେ ପକଡ଼ି ଦିଶୁଛେ କି ନି କହ? କାହାକେ କାହାକେ ପକଡ଼ି ଖାଇବାର ପସନ୍ଦ ଲାଗ୍ସି କହେବ। ମତେ ମାନେ ଆମକେ ଏତେ ମାନେ ମନ୍ ନି ଲାଗେ। ବାକି ବେସନଟା ନା ଦୁକାନର ଥିଲା, ମୂଷା ଆଇକି ଚାଟି ଆଜି ଫୁଙ୍ଗଲ କରିଦେଇଥିଲେ କହ ତ, ବେଲେ ଆନି ଆଇଛେଁ ଦୁଇ ପ୍ୟାକେଟ୍ ଖରାପ। ବେଲେ ଖୁବ୍ ଦିନ ହେଇଗଲାନ ଅଛେ ନି ବନାବାର, ଖାଅତ ନି କି ନି କେହି, ହେଥିର୍ ଲାଗି। ତ ଆଜକା କିଛି ନାସ୍ତା ନି, କାଲକା ନୂଆ ବରଷ ଥିଲା ତ କାଲକା ବନାବି କହେଲି, ବାକି ନି ବନେଇନ, ଆଜକା ବନଉଛେଁ। ତ ଚାଲୁନ୍ ହେଇଯାଉ, ତାପରେ ପାତଲଘଟା ଚଟନି ଟିକେ ବନେଇକରି ନାସ୍ତା କର୍ମା। ଆମର ଆଜ୍ଞା ତ ଯାଇଛନ୍ ଗାଧି। ବାବୁ, ଆ ଦେଖୁନ୍, ପକଡ଼ି ଗିନେ ଧରିକରି ବତ୍ କେତେଲ ଭାଗୁଛେ। ସେ ହେନେ ଟ୍ରାକ୍ଟର ନେ ଛୁଆମାନେ ଅଛନ୍, ବଡ଼ ବାବୁ ବି ନେଇକରି ସେନେ ଖାଉଛେ, ବେଲେ ଛୋଟ ବାବୁ ଯାଉଛେ ସେନେ ଖାଇବାର୍ ଲାଗି। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ମୁଇଁ ପକଡ଼ି ବନେଇ ସାରିଦେଲି, ଆଉ ଇଟା ପାତଲ ଚଟନି, ମିର୍ଚା। ତ ଯିସି ଆମର ଆଜ୍ଞା ଗାଧେଇକରି ଦୁକାନ ଖୋଲି ଦେଲେନ, ଦୁକାନ ଆଡ଼େ ନେଇକରି ନାସ୍ତା କର୍ମା। ଇଆଡ଼େ ପାଏନ୍ ଗିଲାସେ ଧରିଛେଁ ପିଇବାର୍ ଲାଗି। ଆଉ ଦୁହି ବାବୁ, ଯେତେବେଲେ ଛାନୁଥିଲି, ଛାନତେଲ୍ ଯାଉଥିଲି, ସେ ଦୁହିଟା ନେଇକରି ଖାଏତେଲ୍ ଖାଉଥିଲେ। ତ ସେମାନର ଖାନା ପିନା ସରିଗଲା ନାସ୍ତାର, ମୁଇଁ ଯିସି ଇଟା ଦୁକାନକେ। ମତେ ତ ଇଟା ଖାଇ ମନ୍ ଲାଗଲା ନା। ମିର୍ଚାକେ ଖ, ପକଡ଼ିକେ ନି ଖ। ଆମର ପ୍ରଭୁ ଏଖେନ୍ ନାସ୍ତା କରବେ। କାଁ ନେବ? ଛାନଲା ବେଲେ ମୁଇଁ ଗୁଟେ ଦୁଇଟା ଖାଇ ଦେଇଥିଲି ଯେ, ଅମ୍ଫା ମରିଛି। ଛାନଲା ବେଲେ ଖାଇଦେଲେ ଆଉ ଖାଇ ମନ୍ ନାଇଁ। ଏତ୍କି ପକଡ଼ିକେ ଆମେ ଦୁଇଟା ଖାଇମା କାଏଁ ଗୋ? ସକାଲୁ ତେଲ୍ ସାମାନ ତକୁ ଦୁକାନ ଆଡ଼େ ଆଉଛନ୍ ତକୁ। ଦିଅ, ଦୁକାନ ଯିବି ମୁଇଁ। କାଟା? ବୋଲେ ସବୁ ମିର୍ଚା ଖାଇବେ। ସକାଲୁ ମିର୍ଚା ଖାଇବ। ଯେ ରଖିଦେଇଛେଁ, ଖାଇବ 12 ବଜେ। ଚଟନି ଥି ଟିକେ ନୁନ୍ ନି ଲାଗି ନା? ତ ଚାଲୁନ୍ ଆମେ ପକଡ଼ି ନାସ୍ତା ଟିକେ କରିଦେସୁଁ, ତାପରେ ଫେର୍ ଦିନଟା କେନ୍ତା କଟବା, କଣ୍ଟିନ୍ୟୁ ରହୁନ୍ ଦିନରେ। ତ ଫ୍ରେଣ୍ଡସ୍, ଦୁକାନକେ ଯାଇକରି ଦେଖୁନ୍, ଖାଲି ଗିନା, ପୁରା ଖାଲି। ଚଟନି, ପକଡ଼ି, ମିର୍ଚା ସବୁ ଖାଇଦେଲୁନ୍ ଦୁହିକେ ଦୁହି। ତ ଫ୍ରେଣ୍ଡସ୍, ଯିସି ଏସେନ୍ ନା, ରନ୍ଧନ୍ ବସେଇ ଦେଇଛେଁ, ଚାଉଲ୍ ଯୁଡ଼େ ଲଗେଇକରି, ଭାଜି ମୂଲା ଅଛେ, ସେଟା ମିକ୍ସ କରିକିନା ରାନ୍ଧିଦେବି। ତାପରେ ଫେର୍ ଦେଖା ହେମା, ରାନ୍ଧି ସାରି ଦେସିନ୍ ଟିକେ। ଦେହ ପା ଟିକେ ଭଲ୍ ନି ଲାଗବାର୍ ଆଜକା, ତ ଟିକେ ଫେର୍ ବି ମୁଇଁ ଆପଣମାନକେ କୋସିସ୍ କରୁଛେଁ ଭିଡ଼ିଓ ଦେବାର୍ ଲାଗି। ତ ହେନ୍ ମାନେ ନାସ୍ତାର ଖୁରି ଗିନାଟା ଅଛେ, ଧୁଇ ଧୁଆ ଦେସି। ତାପରେ ବଜାରରୁ ଆନିଛେଁ ମୂଲା ଭାଜି, ପାଲକ୍, ଇ ସବୁ ଦେଖି ପାରୁଥିବେ ଆଦେ। ତ ସବୁଟା ମିକ୍ସ କରିକିନା ଶାଗେ ରାନ୍ଧିଦେବି। ଆଉ କିଏ ପାରେ ଅଲଗା ଅଲଗା ରାନ୍ଧିକା ଯେ ଟାଇମ୍ ଲାଗ୍ବା। ତୁଇ ପଢ଼ାପଢ଼ି କର। ବାବୁ କାଇଁ ହେଇଗଲା ମୁନୁଟା? ବାବୁଟା ବି ଖେଲୁଛେ। କେନ? ହଁ, ବୋଲେ କେହି ନି ନ ଅଛେନ୍ ତ ଟାସ୍କ କରଛ। ତ ଫିଲହାଲ ଦେଖି ପାରୁଥିବେ ଇନେ ଆମର ବାବୁ କେନ୍ତା ଖାଉଛେ ଭୁଜି ଭାତ, ନା ବେଟା? ଦୁଦୁ ଭାତ, ଭାଜି ଶାଗ। ମୁଇଁ ନାସ୍ତା କରି ସାରଲି, ତାପରେ ଫଟାଫଟ ଗରମ ଭାତ ଆଉ ଇଆଡ଼େ ଭାଜି ରାନ୍ଧି ସାରିଦେଲି। ଭାଜି, ମୂଲା, ପାଲକ୍ ସବୁଟା ମିକ୍ସ କରିକିନା ରାନ୍ଧି ଦେଇଛେଁ। ଆଉ ସୁଖା ଭାତ କରବି କହୁଥିଲି, ବାକି ରାତିର ସୁଖା ଭାତ ଯୁଡ଼େ ଥିଲା ବେଲେ ଗରମ ଭାତ ଥି ଦେଇଦେଲି, ମିଶେଇ ଦେଲି। ବେଲେ ନା ଟିକେ ନି ଛନେନ କହେଲି ଆଉ ନି ଛାନଲି। ଆଉ ଗରମ ପଖାଲ ଭାତ କରିଦେଇଛେଁ, ଭାଜି। ଆମର ଆଜ୍ଞା ଯାଇଛନ୍ ଟାଉନକେ। ତ ଇନେ ବାବୁକେ ଭାତ ଦେଇ ଦେଇଛେଁ, ସେ ଖାଉଛେ। ଖା ବେଟା, ହେଁ। ମତେ ବିଲକୁଲ ବି ଭଲ୍ ନି ଲାଗବାର୍, ବହୁତଟେ ଜର୍ ଜର୍ ଲାଗୁଛେ। ଆଉ ଇନେ ଆମର୍ ବାବୁ ଦେଖୁନ୍ କାଣା କାଣା ବନଉଛେ ଇଟା। ଇଟା ସବୁ ମାନେ ଛୁଟିର ହୋମୱାର୍କ ଦେଇଥିଲେ ଡ୍ରଇଂ ବନାବାର୍ ଲାଗି। ତ ଇଟା ବନେଇକିରି କାଟୁଛେ। ଇଟା ସବୁ ଏନ୍ତା କରିକିରି ଡ୍ରଇଂ ମାନେ କଲର୍ ଦେଇକିନା ଓ ଚାର୍ଟ ପେପରରେ ଲଟକାବା ଇ ସବୁ। କେନ୍ଟା? 10 ଟଙ୍କା। ଇଆଡ଼େ ଦୁକାନେ ପେନ୍ ବିକୁଛେ। ରଖିଦେ ଆଉ କର। ଫ୍ରେଣ୍ଡସ୍, ଇଟା ଆମେ ଖାନା ପିନା କରୁଛୁଁ ଏଛେନ୍କା। ବାବୁକେ ତାର୍ ବାପା ଗଧେଇ ଗୁଧା ଦେଲେ। ଆଉ ତାର୍ ବାପା ଯାଇଛନ୍ ଗାଧେଇ, ତାକର୍ ଲାଗି ଇଟା ବାଢ଼ିକିନା ରଖିଦେଇଛେଁ, ଏଟା ମୁଇଁ ଖାଇବାର୍ ଲାଗି ବସିଛେଁ, ବାବୁକେ ଫେର୍ ଖୁଆଉଛେଁ। ତାପରେ ଦେଖୁନ୍, ଇଟା ତାର୍ ବାପା ଗାଧିକିନା ପଲେଇ ଆସିଲେ, ତ ଇଟା ଖାଇବାର୍କେ ବସିଛନ୍, ଖାଉଛନ୍। ଆଉ ମୁଇଁ ଖାଇ ସାରିଦେଲି, ଆଉ ବାବୁ ବି ଇଟା ଖାଇ ସାରିଦେଲା। ଆଉ ନା ସେ ପତର୍ ମାନକେ ଛାପା ଦେଇ ଦେଇ ଡ୍ରଇଂଟା କରିଥିଲା, ଆଉ କଲର୍ ମାରିକିନା ରଖିଥିଲା, ଶୁଖେଇଦେଲା, ତାରପରେ ଇଟା ଲଗେଇଛେ। ଆଉ ଦେଖୁନ୍, କେନ୍ଟା କେନ୍ଥିର୍ ପତରେ ସେଟା ଲେଖିଛେ। ତ ଇଟା ଥିଲା ତାର୍ ଛୁଟିର ହୋମୱାର୍କ। ତାପରେ ଖାନା ପିନା ସରଲା। ହାଏ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଜ୍ ଦେଖିପାରୁଥିବେ ଆମର୍ ମ୍ୟାଡ଼ାମ୍ କେନ୍ତା ଜରେ ପଡ଼ିଛନ୍ ଯେ, ଉଷୋ ଉଷା ଖାଇକରି ଶୋଇଛନ୍। ଏକ୍ଚୁଆଲି ପୁରୀ ଯାଇଥିଲେ ବେଲେ ଦିହେଁ ପା ହେବେଲୁନ ଟିକେ ରସ୍ ରସ୍ ହଉଛେ ତ, ବେଲେ ବହୁତଟେ ଦିହେଁ ପା ଦୁର୍ବଳ ହେଇଯାଇଛେ। ସବୁ ଛୁଆମାନେ ବି ଶୋଇଛନ୍, ଗୁଟେ ବାବୁ ତ ପଢୁଛେ। ମତେ ବି ଟିକେ ଜର୍ ଜର୍ ଲାଗୁଛେ ଯେ, ମୁଇଁ ବି ଜରେ ପଡ଼ମି ଲେଖେ ଲାଗୁଛେ। ତ ଦେଖୁନ୍, ଇମାନେ କେତେ ମାନେ ଟିକେ ଉଷୋ ଖାଇଥିଲେ ଗୁଟେ, କେନ୍ତା ଭଲ୍ ଲାଗୁଛେ, କେନ୍ତା ଯେ, କେନ୍ତା ଲାଗୁଛେ ହୋ? ଏ ମାଗୋ, ଦିହେଁଟା ତପି ଯାଉଛେ ରେ ବା, 100 ଡିଗ୍ରୀ ଜର୍ ଥିବା ପୁରା। କେନ୍ତା ଲାଗୁଛେ ହୋ? ହଁ ଗୋ, ଉଷୋ ଖାଇଛେଁ, ଟିକେ ଭଲ୍ ଲାଗୁଛେ। କାଣା କହେଲ, କାଣା କହେଲ? ଏଟା ଉଷୋ ଖାଇକରି ଶୋଇଛେଁ, ଟିକେ ଭଲ୍ ଲାଗୁଛେ। ଓହୋ। ବାବୁର ବି ଦିହେଁ ତପିଛେ କେଁ ଟିକେ ଦେଖୁନ୍। ଇ ବା ଝାଲ ବାହାରି ଗଲାନ ବାବୁର, ତାପନେ ବି ଉଷୋ ଖାଇ ଦେଖୁନ୍ ଝାଲ ପୁରା ବାହାରି ଯାଉଛେ। ଶୋଇଯା ବେଟା, ଶୋଇଯା। ମହାନ ମୁସ୍କିଲ ରେ ବୁଆ, ଆର୍ ଗାଁ ଗଇ ନାଇଁ ବୁଲି କହେବ ମତେ, ଜାନଲ? ଶୋ ଆରାମ ସେ। ଆର୍ ମୁଇଁ ବି ଯାଉଛେଁ ଟିକେ ଦୁକାନ ଆଡ଼େ, ହେଲେ ମୁଇଁ ଥିମି, ହେଲା। ବେଲେ ରନ୍ଧା ବଢ଼ା କେନ୍ତା କରବ ଫିର୍? କାଣା ରାନ୍ଧବା? ରାନ୍ଧି ବାଢ଼ି ପାରବ କି? ମୁଇଁ ତ ଟାଉନ୍ ଯିମି କହୁଥିଲି, ତୁମର୍ ଲାଗି ଯାଇ ନି ପାରଲି। ମାନେ ମେଡିକାଲ ମାନେ ଯାଇଥିଲ କାଇଁକି ନା ସକାଲେ ଟେମ୍ପୋ ଥି? କି ଘରର୍ ମେଡିସିନଟା ଖାଇ ଦେଇଛ? ଓ, ଘରଟେ। ତ ଘରେ ଜରର୍ ମେଡିସିନ ମାନେ ଥିଲା, ତ ହେଥିର୍ ଲାଗି ଘରୁ ନ ମାନେ ହେଟା ଖାଇଦେଲେ ଭଲ୍ ହେଇଯାସନ୍। ତ ହେଟା ଖାଇକରି ଏଛେନ୍ ଅଛନ୍, ଯଦି ନାଇଁ ଛାଡ଼ବା ବେଲେ ଫେର୍ ମେଡିକାଲ ଯିମା। ବାକି ବହୁତ ଥର ଏନ୍ତା ହେଇଛେ, ମାନେ କାମ୍ ବୁତା ବି ବେଶୀ କରିଦେଲେ ଦିହେଁ ମାନେ ଜର୍ ଜର୍ ଲାଗି ଯାଏସି, ତ ହେ ମେଡିସିନଟା ଅଛେ, ଖାଇଦେସୁଁ ବେଲେ ଛାଡ଼ି ଯାଏସି। ହେଟା ଯଦି ନାଇଁ ଛାଡ଼ବା ହେଲେ ଫେର୍ ଯାଏସୁଁ, ନାଇଁ ଛାଡ଼ଲେ ଯେ ହେନ୍ତା ତ ନୁହେଁ ହେ, ଥରେ ଖାଲି ହେଇଥିଲା। ଯେନ୍ଟା କି, ସରି, ଆମର୍ ଆଣ୍ଟିବାୟୋଟିକ୍ ଔଷଧ ଦେଲେ ବେଲେ ଫେର୍ ଠିକ୍ ହେଲା, ମେଡିକାଲ ଯାଇଥିଲୁ ବେଲେ। ବାକି ଘରେ ଯେନ୍ ମେଡିସିନ ରଖିଛୁଁ, ହେଟା ସେମ୍ ମେଡିସିନ ଦେଲେ, ଖାଲି ଏକ୍ସଟ୍ରା ଗୁଟେ ଆଣ୍ଟିବାୟୋଟିକ୍ ଦେଇଥିଲେ ସେଥର। ବେଲେ ଇଟା ମାନେ ପୁରୀ ବୁଲବାର୍ ତାର୍ ସଜା ମିଲି ଯାଉଛେ ଇମାନକେ ନା। ଚିନ୍ତା ଲାଗଲାନ ରନ୍ଧା ବଢ଼ା କିଏ କରବା ଯେ। ଫିଲହାଲ ଏଖେନ୍ ଟାଇମ୍ ନୁହେଁ, 3 ବଜି ଗଲାନ ଲେଖେ ଲାଗୁଛେ। ଦେଖ ଟିକେ କେତେ ବଜିଛେ ଯେ। 2:51। ମୁଇଁ କାଣା ଗୁଟେ କହେମି କହୁଥିଲି କା? ହଁ, ତ ଯେ ଯେ ବି ପୁରୀ ଯିବେ, ଇ ମାନେ ନୂଆ ବରଷ 5-6 ଦିନ ଥିବାରୁ, ଯେନ୍ତା କି ଡିସେମ୍ବର 25 ହଉ କି 20-25 ନୁ ହିଁ, ମାନେ ଯେନ୍ଟା କି ସ୍କୁଲ ଛୁଆମାନଙ୍କର ଛୁଟି ହେଇଯାଉଛେ, ହେ ଟାଇମ୍ରେ ନାଇଁ ଯିବେ। ଯଦି ଖାଲିରେ ବୁଲବାର ଅଛେ ହେଲେ, ମାନେ ଭିଡ଼ ଭାଡ଼ ହେନ୍ତା ନାଇଁ ଥିବା, ହେ ଟାଇମ୍ରେ ଯଦି ଯିବାର ମନ ଚାହୁଁଛନ୍, ମାନେ ଯିବାର ଅଛେ ବେଲେ, ଇ ଟାଇମ୍ ମାନକେ ନାଇଁ ଯିବେ। ବହୁତ ଭିଡ଼ ହଉଛେ, ଯେନ୍ଟା କି ଦର୍ଶନ କରବାଟା ହିଁ ମୁସ୍କିଲ ହେଇଯାଉଛେ। ଛୁଆ ପିଲା ଧରିକରି ଗଲେ ତ ଆର୍ ପୁରା ପସିବୁଲ୍ ନୁହେଁ ସେ ଦର୍ଶନ କରବାଟା। ଏତ୍କି ଭିଡ଼ ଯେ ପୁରା ହେପଲା ଢେପଲା ସେ ଭଗବାନକେ ଦର୍ଶନ କରିଯିବ ଯେ ଚାଲ, ଚାଲ, ଜଲଦି ଚାଲ, ପହଚାଣୁ ଯେନ୍ ହିସାବେ ହେପଲାଉଛନ୍ ଯେ ମହାନ ମୁସ୍କିଲ ହେ। କେନ୍ଠାନ କାଣା ବମ୍ ଫୁଟିଗଲା, ଭାଗ ଭାଗ ଭଏଲା ଲେଖା ହେନ୍ତା ମାନେ କରୁଥିଲେ। ବହୁତ ମୁସ୍କିଲ ଥି ମାନେ ମୁଇଁ ଟିକେ ଦେଖି ପାରଲି, ମାନେ ତ ଦେଖି ବି ନି ପାରଲେ। ଆଉ ବହୁତ ଦୂରୁ ହେନ୍ତା ବୋଇଲେ ହେନ୍ତା ଭିଡ଼ ଭାଡ଼ରେ ନାଇଁ ଯିବେ। ଆଉ କାଣା କହୁଥିଲି ଆମେ? ଭୁଲେଇ ଗଲି କାଣା କହେମି କହୁଥିଲି। କାଣା ଗୁଟେ କହେମି କହୁଥିଲି। ହଁ, କାଣା କହେମି କହୁଥିଲି, ଯିଏ ଯାଣା ଭାବଲେ ଭାବନ୍ତୁ, ଲେକିନ୍ ମୋର୍ ମାନେ ପୁରୀ ଯିବାର ଗୁଟେ ଏକ୍ସପିରିଏନ୍ସ ଥି ମୁଇଁ କହୁଛେଁ ଯେ, ଆପଣମାନେ କେନ୍ସି ବି ମନ୍ଦିର୍ ଯାଇଥିବେ, ମୁଇଁ ଜାନୁଛେଁ, ମାନେ ମନ୍ଦିର୍ ମାନେ ତ ବୁଲୁଛନ୍, କେନ୍ସି ଜାଗାନୁ ଆପଣ ଜାନିଥିବେ ଭୋଗ ଟିକେ ହେଲେ ମାନେ ଦଉଛନ୍, ତାର୍ ମାନେ ଯେନ୍ ମାନେ ଦର୍ଶକ ମାନେ ଆମେ ଯାଉଛୁଁ ଯେନ୍, କେନ୍ସି ନ ବି ଯେନ୍ଟା ବି ହଉ ଟିକେ ରଚି କରି ଦେସନ୍ ହେନ୍ତା, ମାନେ ଯେନ୍ଟା କି ଭଗବାନଙ୍କର ପୂଜା ଦିନ ମାନକେ। ତ ପୁରୀ ନ ମୁଇଁ ଦେଖଲି ଯେ କେନ୍ସି ନ ଏନ୍ତା ମନ୍ଦିର୍ କେ ଢୁକଲୁ କି ବାହାରେ ବି ନାଇଁ, ପରସାଦ୍ ଟିକେ ମୁଗ୍ ଦାଏଲ୍ ଟିକେ କି କେନ୍ସି ମାନେ ଯେନ୍ଟା ବି ପରସାଦ୍ ହିସାବେ ଦେସନ୍, କେନ୍ସି ନ ବି ଏନ୍ତା ଫ୍ରିରେ ବଟା ନାଇଁ ହଉଥାଇ। ଯେନ୍ ସେ ପରସାଦ୍ ହିସାବେ ତୁଲସୀ ପତର୍ ଟିକେ ଦଉଥିଲେ, ଦେଖଲି ଗୁଟେ ଜାଗାନ, ମାନେ ଗୁଟେ ଜାଗାନ ନାଇଁ, ବହୁତ ଜାଗାନ ଦେଖଲି। ଟିକା ବି ମଖଉଥିଲେ ଯେ ସେଟା ବି ଯିଏ ପଏସା ଦଉଛେ ତାର୍ ମାନେ। ଆଉ ଯେନ ଦର୍ଶନ କରାହଉଛେ ମେନ୍ ମନ୍ଦିର୍ ନ, ସେନ ବି ଥାଲି ମାନେ ଥିଲା, ପଏସା ମାନେ ଛିନା ହଉଥିଲା, ମାନେ ଦକ୍ଷିଣା ହିସାବେ। ତ ଯେନ୍ ମାନେ ଦକ୍ଷିଣା ଚଢ଼ଉଛନ୍, ସେମାନକେ ହିଁ ସେ ତୁଲସୀ ପତରର ପରସାଦଟା ଦିଆ ହଉଥିଲା। ମାନେ ଏଡ଼କି ବଡ଼ ମନ୍ଦିର୍ ଅଛେ, ଲେକିନ୍ ପରସାଦ୍ ଟିକେ ନାଇଁ ଦଉଥିଲେ। ବହୁତ ଖରାପ ଲାଗଲା ଏଇ ଜିନିଷଟା ମତେ। ମାନେ ମୁଇଁ ଜାନଲି ଯେ କି ଏନ୍ତା ଜାଗା ନାଇଁ ହେବାର କଥା, ମାନେ ମନ୍ଦିର୍ ଗୁଟେ ଜାଗା ଥି ଯେହେତୁ। हमर ମହାକାଲ ମନ୍ଦିର୍ ଆଘୁ ଭୋଗ ହେଲେ ଦଉଥିଲେ, ଏଥର ନଡ଼ିଆ ଖଣ୍ଡେ ଖଣ୍ଡେ ଦଉଛନ୍। କେନ୍ସି ନଡ଼ିଆ ହଉ କି ଗୁର୍ ହଉ, କେନ୍ସି ମାନେ ଗୁଟେ ପରସାଦ୍ ଟାଇପ୍ ର ଯେନ୍ଟା ବି ଦିଆଯାଏସି, କେନ୍ସି ନ ବି ଜାଣା ଟିକା ଗୁଟେ ମାଖଲେ ସେ ଚଢ଼ାବ ହେଲେ ତୁମକେ ଟିକା ମଖାବେ, ଦାନ ଦକ୍ଷିଣା କରବ ହେଲେ ଯେ। ଏକ୍ଚୁଆଲି ସତରେ। ହେଟା ଗୁଟେ ମତେ ବ୍ୟାଡ୍ ନ୍ୟୁଜ୍, ମାନେ ବ୍ୟାଡ୍ ଏକ୍ସପିରିଏନ୍ସ, ମାନେ ମତେ ମନ୍ଦିର୍ ନେ କିଛି ପରସାଦ୍ ଟିକେ ମିଲବାର କଥା ନା ଗୋ, ଟିକେ ହଉ କି ଅଛେ କିଛି ବି। ହେତ୍କି ଲାଖ ଲାଖ ଟଙ୍କା ଡୋନେସନ୍ ହଉଛେ, ମାନେ ଦିଆ ହଉଛେ, ଶ୍ରଦ୍ଧାଳୁ ମାନେ ଦେଉଛନ୍, ତାର୍ ମାନେ ଆମେ ମାନେ ଯେନ୍ ଯାଉଛୁଁ, ତ ହେ ଜିନିଷ୍ ମାନକେ ଟିକେ ଧ୍ୟାନ ଦେବାର କଥା ମୋର୍ ହିସାବେ। ଆଜ୍ ତକ୍ ମାନେ କେନ୍ସି ବି ମନ୍ଦିର୍ ଯାଇଛେଁ ମୋର୍ ଜାନବାର୍ ଥି, ଏନ୍ତା ତିହାରେ ବାହାରେ ଯେନ୍ଟା କି ସୋଚ୍ ବେଲେ ତ ହେନ୍ତେ ହି ଟିକା ଚନ୍ଦନ ନିଜେ ମାଖବ ଆରାମସେ, କିଛି ଅସୁବିଧା ନାଇଁ ଅଲଗା ମନ୍ଦିର୍ରେ। ଲେକିନ୍ ଯେନ୍ ଦିନ ତିହାର ବାର ରହେସି, ଶିବ ମନ୍ଦିର୍ ଶିବରାତ୍ରି କି ଆଉ ସୋମବାର ଦିନ ଗଲେ ବି ପରସାଦ୍ ଟିକେ ପୂଜାରୀ ବସିଥିସନ୍, ଦେସନ୍, ନଡ଼ିଆ ହଉ କି କେଲା ହଉ କି ମୁଗ୍ ମୁଗା ଗଜା କରି କରି ଯେନ୍ଟା ବି। ଲେକିନ୍ ଇ ମନ୍ଦିର୍ରେ ସେ ଜିନିଷ୍ ନାଇଁ ଦେଖବାର୍ ଲାଗି ମିଲଲା, ଲେକିନ୍ ବହୁତ ମତେ ଖରାପ ଲାଗଲା ଇ ଜିନିଷଟା। ତ ଆପଣମାନକେ ମାନେ ଇ ଜିନିଷଟା ଏନ୍ତା ହେଇଛେ, ଆପଣମାନେ ଯାଇଛନ୍, ପରସାଦ୍ ମିଲିଛେ କେଁ, ଟିକେ କମେଣ୍ଟ କରିକିନା ବତାବେ, ଯିଏ ଯେନ୍ ମାନେ ଯାଇଛନ୍, ଜାନିଛନ୍। ହେଲେ ସାୟଦ୍ ଆମେ ଫେର୍ ଯାଇଥିଲୁ ଯେ ମାନେ ନାଇଁ ଦେଉଥାଇ ଭିଡ଼ ଭଡ଼କା ଲାଗି, ମାନେ ଜାନି ପାରମା। ବାକି ମତେ ଇଟା ଗୁଟେ ମାନେ ଟିକେ ଭଲ୍ ନାଇଁ ଲାଗଲା ବେଲେ ହେଥିର୍ ଲାଗି ଏକ୍ସପିରିଏନ୍ସଟା ସେୟାର କରୁଛେଁ। ତ ଠିକ୍ ଅଛେ, ଦେଖୁଁ, ନେକ୍ସଟ ଟାଇମ୍ ଗଲେ ବି ବହୁତ ମାନେ ଏନ୍ତା ଖାଲି ଟାଇମ୍ରେ ହିଁ ଯିମା। ଏଇଥର ତ ମାନେ ଯେନ୍ ଯେନ୍ଟା ଭାବିଥିଲୁ ନାଇଁ ହେଇପାରିଲା।